ବଏଲେ। ଯେ ଯାରା ସବର ଉସତ ହେଇକରି ସେ ମାଛକେ ଘରକେ ନେଲା ବଏଲେ। ମାଛକେ କାଟଲା ଯେ ତାର ପେଟ ଭିତରୁ ଗୁଟେ ଲୁହାଟେ ପାଏଲା ବଏଲେ। ଯେ ସେ ଲୁହା ନେଲା ଆର୍ କୁମାରକେ ଦେଲା ବଏଲେ। ମା କୁମାର ବଏଲେ ଲୁହୁରା ଲୋ। ଯେ ସେ କୁମାର ତିନ୍ କାନି କରି ସର୍ ତିଆର କଲା ବଏଲେ। ଆର୍ ସେ ସର୍ ଆନିକରି ସେ ଜାରା ଶବରକେ ଫିର୍ ଦେଲା ବଏଲେ। ହେ ଜାରା ଶବରର ପୂର୍ବ ଜନ୍ମର କଥା ପଚରାମି। ହେଲା ବୋଲୁଛନ୍। ଭାବର ଭୋଲା ଚକା ଡୋଲା, ଭାବର ଭୋଲା ଚକା ଡୋଲା, ହେ ମନ୍ଦର ଧରା କାହ୍ନୁ ନନ୍ଦର ବଲା। ମୁଁ ଦରିଦ୍ର ଦାତା ଜ୍ଞାନ ମାଗୁଅଛି, ମୁଁ ଦରିଦ୍ର ଦାତା ଜ୍ଞାନ ମାଗୁଅଛି, ଦିଅ ଜ୍ଞାନ ଘରର ଚାବି ମାଲା। ଭାବର ଭୋଲା ଚକା ଡୋଲା, ହେ ମନ୍ଦର ଧରା କାହ୍ନୁ ନନ୍ଦର ବଲା। ହେ ଯାରା ପୂର୍ବ ଜନ୍ମ କହ ବାପ ଧନ, ଯାରା ପୂର୍ବ ଜନ୍ମ କହ ବାପ ଧନ, ଶୁଣିବାକେ ତମର ଇଚ୍ଛା ହେଲା। ଭାବର ଭୋଲା ଚକା ଡୋଲା, ମନ୍ଦର ଧରା କାହ୍ନୁ ନନ୍ଦର ବଲା। ନା ଲୋ ନନୀ, ସେ ଜାରା ଶବର ପୂର୍ବ ଜନ୍ମରେ କେ ଥିଲା ଯେ ତାର ନାଁ କହିଦେବି। ନନୀ, ସେ ଜାରା ଶବର କେଡ଼େ ବଡ଼ ବୀର, ସେ ଜାରା ଶବର କେଡ଼େ ବଡ଼ ବୀର, କି ପାଇଁ ତାର ହାତେ ତୁମର ମୃତ୍ୟୁ ହେଲା। ଭାବର ଭୋଲା ଚକା ଡୋଲା, ଏ ମନ୍ଦର ଧରା କାହ୍ନୁ ନନ୍ଦର ବଲା। ନା ଲୋ ନନୀ, ସେ ଜାରା ଶବର କେଡ଼େ ବଡ଼ ବୀର ଥିଲା, ସେ କେଡ଼େ ବଡ଼ ଯୋଦ୍ଧା ଥିଲା ଯେ ସେ ଭଗବାନ ଭଲିଆ ଲୋକକେ ମାରି ପାରିଛେ, ଯେ କି କୃଷ୍ଣ ଭଗବାନକେ ମାରି ପାରିଛେ। ଆର୍ ସେ ଜାରା ଶବରର ହାତେ ହିଁ ବାବୁର ମୃତ୍ୟୁଟା ହେଇଛେ। ନନୀ, ସେ କେଡ଼େ ବଡ଼ ବୀର ଥିଲା ଯେ କହିଦେବେ, ତାର ନାଁ କାଣା ଥିଲା, ତାର ବାପାର ନାଁ କାଣା ଥିଲା ଯେ କହିଦେବେ। ପୁରାଣେ ପ୍ରମାଣ ଦିଅ ବାପ ଧନ, ପୁରାଣେ ପ୍ରମାଣ ଦିଅ ବାପ ଧନ, ଅଧମ ଏଠୁ ଲେଖିଦେଲା। ଭାବର ଭୋଲା ଚକା ଡୋଲା, ମନ୍ଦର ଧରା କାହ୍ନୁ ନନ୍ଦର ବଲା। ନା ଲୋ ନନୀ, ଇଟା କେନ୍ ପୁରାଣ ଥି ଅଛେ? ପଚରେ ଆସ ତ। ନା ଗା ବାବୁ। କାଁ ହେଲା ଗୋ? ମୋର ବୋହୁ ଯେନ୍ଟା ପଚରିଛନ୍ କହ ପିଲା। ବାବୁ, ଜାରାର ପୂର୍ବ ଜନ୍ମର କଥା ମତେ ପଚରେଇଛନ୍। ଆଜ୍ ସେ ଜାରା କେଡ଼େ ଯୋଦ୍ଧା ଯେ, କେଡ଼େ ବୀର ଯେ, ଆଜ୍ ସେ ଜାରା ଶବର ହାତେ ତୁମର ଜୀବନଟା ଯାଇଥିଲା। ଜାରାର ପୂର୍ବ ଜନ୍ମର କଥା କହ ବୋଲୁଛନ୍। ଆଗୋ ବାଲିର ନନ୍ଦନ ଅଙ୍ଗଦ ଯେ ପୁଣ ଲଙ୍କାପୁର ଗଲା ଧନ। ବାଲିର ନନ୍ଦନ ଅଙ୍ଗଦ ଯେ ପୁଣ ଲଙ୍କାପୁର ଗଲା ଧନ। ରାବଣର ଦର୍ପ ଦଲି ବାଲି ସୁତ। ଆଗୋ ରାବଣର ଦର୍ପ ଦଲି ବାଲି ସୁତ। ଚାଲ ମକୁଟ ଧରିଣ ସଜନୀରେ ମିଳିଲା ଆମରି ସ୍ଥାନ। ମିଳିଲା ଆମରି ସ୍ଥାନ ସଜନୀରେ, ମିଳିଲା ଆମରି ସ୍ଥାନ। ଆଗୋ ଦେଖି କରି ଆମ୍ଭେ ଆନନ୍ଦ ଘେନୁ, ବର ମାଗ ବାଲି ସୁତ ବଇନୁ। ଦେଖି କରି ଆମ୍ଭେ ଆନନ୍ଦ ଘେନୁ, ବର ମାଗ ବାଲି ସୁତ ବଇନୁ। ତା ଶୁଣି ଘେଲା ମଉନ ସଜନୀ ରେ, ତାକେ ଯାଚି ବର ଦେଲୁ ପୁଣ ଗୋ, ଯାଚି ବର ଦେଲୁ ପୁଣ। ସଖା, ବାଲିର୍ ପୁଅ ହଉଛେ ଅଙ୍ଗଦ ରେ ବା। ବାଲିର୍ ପୁଅ ହଉଛେ ଅଙ୍ଗଦ। ଦିନେ ଅଙ୍ଗଦ କାଣା କଲା? ଲଙ୍କାଗଡ଼ ଯାଇକରି ସୁବର୍ଣ୍ଣ ଲଙ୍କାକେ ଧ୍ୱଂସ କରିଦେଲା। ଯେତେବେଲେ ଲଙ୍କାଗଡ଼ ଯାଇକରି ସୁବର୍ଣ୍ଣ ଲଙ୍କାକେ ଧ୍ୱଂସ କରି ରାବଣର ଚାଲ ମକୁର ଧରିକରି ଆମ ନିକେ ପଲେଇ ଆଇଲା ସଖା। ଯେତେବେଲେ ରାବଣର ଚାଲ ମକୁର ଧରିକରି ଆମ ନିକେ ପଲେଇ ଆଇଲା, ଅଙ୍ଗଦକେ ଦେଖିକରି ଆମେ ଖୁସି ହେଇଗଲୁ। ଯେତେବେଲେ ଅଙ୍ଗଦକେ ଦେଖିକରି ଆମେ ଖୁସି ହେଇଗଲୁ, ଅଙ୍ଗଦକେ ମୁଇଁ ବଏଲି, ବାବୁରେ ଅଙ୍ଗଦ, ଆଜି ମୋର ବହୁତ ଉପକାର କାମଟେ ତୁଇ କରିଛୁ ରେ ବାବୁ। ତୁଇ କାଁ ବର ମାଗୁଛୁ ମା, ମୁଇଁ ତତେ ଦେମି ବଏଲି। ସେନେ ମତେ ଅଙ୍ଗଦ କିଛି ବର ନାଇଁ ମାଗି, ଅଙ୍ଗଦ ମଉନ ହେଇକି ରହିଗଲା। ଅଙ୍ଗଦକେ ମୁଇଁ ଯାଚି କରି ବର ଦେଇଥିଲି। ଅଙ୍ଗଦକେ କାଁ ବର ଦେଇଥିଲି ଜାନିଛୁ? ଆଗୋ ତୋର ପିତାକୁ ମୁଁ କଲି ବିନାଶ, ପିତୃଋଣ ତୁମ୍ଭ ଶୁଝିବ ସତ୍ୟ। ତୋର ପିତାକୁ ମୁଁ କଲି ବିନାଶ, ପିତୃଋଣ ତୁମ୍ଭ ଶୁଝିବ ସତ୍ୟ ଯେ, ଦ୍ୱାପର ଶେଷ କାଳରେ ଆଗ ମୁଇଁ ରହିଥିମି ଶିଆଳି ଲତାରେ, ଆଗ ମୁଇଁ ରହିଥିମି ଶିଆଳି ଲତାରେ, ତୁଇ ଶର ମାରିବୁ ସେଠାରେ ବାଲି ସୁତ, ଜାରା ଶବର ହେବୁ ତ, ଜାରା ଶବର ହେବୁ ତ ବାଲି ସୁତ, ଜାରା ଶବର ହେବୁ ତ। ସେନେ ମୁଇଁ ଅଙ୍ଗଦକେ ଯାଚି କରି ବର ଦେଇଥିଲି ରେ ବାବୁ। ଅଙ୍ଗଦକେ କାଁ ବର ଦେଇଥିଲି ଜାନିଛୁ? ବାବୁରେ ଅଙ୍ଗଦ, ମୁଇଁ ତ୍ରେତୟା ଯୁଗେ ରାମଚନ୍ଦ୍ର ହେଇଥିଲି। ତୋର ବାପା ତ୍ରେତୟା ଯୁଗେ ବାଲି ହେଇଥିଲା। ତୋର ନାଁ ତ୍ରେତୟା ଯୁଗେ ଅଙ୍ଗଦ ଥିଲା। ମୁଇଁ ତ୍ରେତୟା ଯୁଗେ ତୋର ବାପାକେ ଲୁକି କରି ବାଲିକେ ମାରିଥିଲି। ଆର୍ ସେ ତ୍ରେତୟା ଯୁଗେ ମୁଇଁ ତୋତେ କହିଥିଲି ଯେ ଇ ତ୍ରେତୟା ଯୁଗେ ତୋର ବାପା ଲୁନ୍ଟା ତୁଇ ଛୁଟି ନାଇଁ ପାରୁ। ମୁଇଁ ଦ୍ୱାପର ଯୁଗେ କୃଷ୍ଣ ଅବତାର ନେଇକରି ଦେବକୀ ଗର୍ଭେ ମୁଇଁ ଜନମ ହେମି, ଆର୍ ତୁଇ ଦ୍ୱାପର ଯୁଗେ ବିଶ୍ୱବସୁ ଶବର ହେଇକରି ତୁଇ ଜନ୍ମ ହେବୁ। ଆର୍ ଦ୍ୱାପର ଯୁଗର ଶେଷ ଟାଇମକେ ମୁଇଁ ଶିଆଳି ଲତା ତଲେ ମୁଇଁ ଶୁଇଥିମି, ସେ ଜାଗାରେ ତୋର ବାପା ଲୁନ୍ଟା ତୁଇ ଛୁଟବୁ, ସେନେ ତୁଇ ମତେ ମାରବୁ ବୋଲି ଅଙ୍ଗଦକେ ମୁଇଁ ସେ ବର ଦେଇଥିଲି। କେନ୍ ପୁରାଣନେ ଅଛେ ବୋଲଥିଲି। ଯଦି ଅବିଶ୍ୱାସ ନାହିଁ ରାଧା ମାଇ, ବିରାଟ ପର୍ବକୁ ଦେଖିବ ଯାଇ। ଯଦି ଅବିଶ୍ୱାସ ନାହିଁ ରାଧା ମାଇ, ବିରାଟ ପର୍ବକୁ ଦେଖିବ ଯାଇ ଯେ, ଅବିଶ୍ୱାସ ଥିଲେ ଦେଖ ସଜନୀ ରେ, ଗୀତେ ଲେଖଇବ ଏଠୁ ମୂର୍ଖ ଗୋ, ଲେଖଇବ ଏଠୁ ମୂର୍ଖ। ଯଦି ଅବିଶ୍ୱାସ ଲାଗୁଛେ ବୋଇଲେ ବିରାଟ ପର୍ବକେ ଦେଖବ, ଜାରାର ପୂର୍ବ ଜନ୍ମର କଥା ସବୁ ଅଛି। ହେଲା କେଁ ଟିକେ ପଚରା ତ ବାବୁ। ବହୁଲା। ଓ। ବାବୁ ଯେନ୍ଟା କହିଲେ ହେଲା କେଁ? ନା ଲୋ ନନୀ। ଓ। ମା, ଜାରା ଶବର ତ ବାବୁକେ ଶର ମାରିଦେଲା। ଓ। ବାବୁ ମରିଗଲେ ନନୀ। ହଁ। ହେଲେ ଆଜି ତାକର ଯଦୁବଂଶ କଥା ପଚରାମି। ଯେତେବେଲେ ଯଦୁବଂଶ ଲୁକେ ତାକର ସମସ୍ତେ ମରିଗଲେ, ହଁ। ଯାଇକରି କେନ୍ ଜଙ୍ଗଲ ମରିଥିଲେ, ହେ ଜଙ୍ଗଲର କଥା ପଚରାମି। କହିଦିଅ। ଆର୍ ବାବୁ ବାଇ ମିଛ ହେଇକରି ଯଖା ପାଗଲ ହେଇକରି କେନ୍ ଜଙ୍ଗଲକେ ପଲେଇଥିଲେ।